ସୁରିନ କାଣା କାଣା କିଣିଛ ଦେଖେଇ ଦିଅ ତ। ହ୍ୟାଲୋ ସାଙ୍ଗମାନେ, welcome to my YouTube channel. ଆଜି ଆମେ ଯିମୁ ଆମର୍ ଦିଦି ଘରକେ, ଯେନ୍ତା କି ଦେଖିଛ ଆମର୍ ପୁରୁଣା ଭିଡିଓରେ ଆମର୍ ଦିଦି ଘରେ ଇନ ରହେସନ୍ ବୋଲି। ତ ମାନେ ଆମେ ସୁଭ୍ରିନ ଘରକେ ଆଜି ଯିମୁ। ତ ମୁଇଁ ସୁଭ୍ରିନର ଲାଗି ବନଉଛେଁ, ଦେଖ କାଣା ବନଉଛେଁ, ଆସ ଦେଖାମି। ମୁଇଁ ସୁଭ୍ରିନର ଲାଗି ଇଟା ବନେଇ ଦଉଛେଁ, ନମକ ପାରା ବୋଲସନ୍ ବି, ନିମକି ବୋଲସନ୍, କେନ୍ ଆଡ଼େ କାଣା କହେସନ୍ ଯେ ଦେଖିବେ। ଦେଖ, ମୁଇଁ ନିମକି ବନେଇ ଦଉଛେଁ, ଅଧା ବନଲାନ। ଏବେ ଆମେ ଯିମୁ ଦିଦି ଘରକେ, ଖାଇକିରି ଯିମୁ, କାଏଁ କି ଲେଟ୍ ହେଲାନ। ଆଉ ଦେଖ, ବର୍ଷା ପାଗ କେନ୍ତା ହେଇଛେ। ବର୍ଷା ଟିକେ ଏବେକା ଛାଡ଼ିଛେ ବୋଇଲେ ଏବେକା ବାହାରିମୁ ଖାଇକିରି। ଏବେ ଏବେକା ଡ୍ୟୁଟିରୁ ଆସଲେ ତ ସେଥିର୍ଲାଗି ଆମେ ଖାଇକିରି ବାହାରିମୁ। ଆମେ ରେଡି ହେଲୁନ ସାଙ୍ଗମାନେ, ଏବେକା ଯାଉଛୁଁ ସୁବ୍ରିନ ଘରକେ। ଆଉ ତାକର ଘରକେ ଯିବାର ଆଗରୁ ଏବେକା ମୋର୍ ଦୁଇଟା ପାର୍ସଲ ଆଇଛେ, ଚାଲ ସେଟା ଅନବକ୍ସିଂ କର୍ମା। ପହଲା ପାର୍ସଲ ଆଇଥିଲା ମିଶୋରୁ। ଏଟା ମୁଇଁ ହୋମ୍ ଡେକୋର ସାମାନଟେ ମଗେଇଥିନି। ଖୁଲିକେ ଦେଖୁଛେଁ। ବର୍ଷା ପାଗ ଆଇଛେ ବୋଇଲେ ଦେଖ ସାଙ୍ଗମାନେ, ତାର ପ୍ୟାକେଜିଂ କେନ୍ତା ଅଛି। ଦେଖ, ମୁଇଁ ଇଟା ମଗେଇଥିଲି, ବଢ଼ିଆଟା ଗୁଟେ ଆଇଛେ ପତର। ମୁଇଁ ଆକ୍ଚୁଆଲି ୟୁଟ୍ୟୁବ୍‌ର ଭିଡିଓ ମାନେ ବନାସି, ସେଥିର୍ ଲାଗି, ଆଉ ଘର୍ ଡେକୋରେସନ୍ କରବାର୍ ଅଛି ନା, ସେଥିର୍ ଲାଗି ମୁଇଁ ଇଟା ମଗେଇଥିଲି। ଦେଖ, ବହୁତ ସୁନ୍ଦର ଆଇଛେ, ମତେ ଖୁସ୍ ଲାଗଲା। ବଢ଼ିଆ ହେଇଛେ। ଏଟା ଯେନ୍ତାରେ ବି ଆଟାଚ୍ କରିପାରବେ, ଇନ ହୁକ୍ ମାନେ ଦେଇଛେ, ଏନ୍ତା ଖୁଲି ବି ହେବା, ଏନ୍ତା ଖୁଲି ବି ହେବା ଏଇଟା। ଦେଖ, ଏଇଟା ହେଲା ମୋର ପହଲା ପାର୍ସଲ। ଆଉ ଗୁଟେ ପାର୍ସଲ ଦେଖ, ଏଇଟା ମୁଇଁ ମଗେଇଥିଲି ଫ୍ଲିପକାର୍ଟରୁ, ଆଉ ଏଇଟା ଗୁଟେ ଆଇଛେ ଫେସ୍ ୱାଶ୍‌ଟେ। ତ ମୁଇଁ କେନ୍ କମ୍ପାନୀର ଫେସ୍ ୱାଶ୍ ମଗେଇଥିଲି ଦେଖ। ଏଇଟା ମୁଇଁ ପ୍ଲମ୍‌ର ଫେସ୍ ୱାଶ୍‌ଟେ ମଗେଇଥିଲି। କାଏଁଯେ କି ମୋର୍ ଡ୍ରାଏ ସ୍କିନ୍, ଆଉ ଡ୍ରାଏ ସ୍କିନ୍‌ର ଲାଗି ପ୍ଲମ୍‌ର ଇ ଫେସ୍ ୱାଶ୍ ଭଲ୍ ବୋଲିକରି ମୁଇଁ ବହୁତଟେ ଜାଗାରୁ ରିଭ୍ୟୁ ଦେଖିଲି। ତ ମୁଇଁ ୟୁଜ୍ କରି କରି ଦେଖିମି ଇ ଫେସ୍ ୱାଶ୍ କେନ୍ତା ଅଛେ ଯେ, ଆଉ ତାରପରେ ମୁଇଁ ଏକ୍ଜାକ୍ଟ ରିଭ୍ୟୁ ଦେଇପାରମି। ତାରପରେ ଯିମା ଏବେ ସୁବ୍ରିନ ଘରକେ। ଓକେ, ଦେଖ କେନ୍ତା ରେଡି ହେଇଛନ୍ ସାଙ୍ଗମାନେ। ପାଗ୍ ଦେଖ ସାଙ୍ଗମାନେ, ପୁରା ବର୍ଷା ହେବାର ଉପରେ ଅଛେ। ବାକି କାଁ କର୍ମା, ଯାଉଛୁ, ମଜା ଲାଗୁଛେ, ଗାଁ ଯାଉଛୁ ଆମେ। ଥଣ୍ଡା ପବନ ହଉଥିଲା ବେଲେ ଏଇଟା ମୁଇଁ ସ୍କାର୍ଫ ଗୁଡ଼େଇ ଦେଇଥିଲି। ଆଉ ଏଇଟା ଦିଦି ଘର ପାଖକେ ଆସ୍ଲୁନ, ଆଉ ଦିଦି ଘରେ ଯେନ ରହେସନ୍ ଇ ପାଖେ ପାଖେ ବଢ଼ିଆ ମନ୍ଦିର ମାନେ ବି ଅଛେ। ଦେଖ, ମୁଇଁ ଟିକେ ଟିକେ ଭିଡିଓ ବନେଇଥିଲି। ଆଉ ବର୍ଷା ହେଇଥିଲା ବେଲେ ରୋଡ ରାସ୍ତା ପୁରା ପାଣି ପାଣି ହେଇଯାଇଥିଲା ସବୁଆଡ଼େ, ଚାରିଆଡ଼େ। ତ ଆମେ ଏଇଟା ଦିଦି ଘର ପାଖକେ ଆଇଲୁନ, ଏଇଟା ହେଲା ଦିଦି ଘର ବିଲ୍ଡିଂ। ଏବେ ଯାଉଛୁଁ ଘର ଭିତରକେ, ଆଉ ତାରପରେ ଟିକେ ମାନେ ବସ୍ମା, ରେଷ୍ଟ କର୍ମା, ଆଉ ଯିମା କାହିଁ ଗୁଟେ ବୁଲି ବୋଲି ଭାବିଛୁଁ, ମାନେ ପ୍ଲାନ୍ କରିଛୁଁ ବୁଲି ଯିମା ବୋଲିକିରି। ତ ଏବେ ଆମେ ସମସ୍ତେ ଟିକେ ମାନେ ଫ୍ରେଶ୍ ପାଜି ଫିର୍ ସେ ହେଇକିରି ବୁଲି ବାହାରିମୁ। ତ ପହେଲା ଚା ଟିକେ ବନେଇଥିଲୁ ବେଲେ ଏଇଟା ଚା ଟିକେ ଟିକେ ସମସ୍ତେ ପିଇଦେଲୁ। ଆଉ ବହୁତ ଦିନ ପରେ ମୋର୍ ଫେଭରାଇଟ୍ ବିସ୍କିଟ୍ ପାର୍ଲେଜି ଖାଉଛେଁ ସାଙ୍ଗମାନେ। ଏଇଟା ମୁଇଁ ଛୁଆ ବେଲେ ବହୁତ ଖାଉଥିଲି, ମତେ ବହୁତ ବଢ଼ିଆ ଲାଗ୍ସି। ଆଉ ଦିଦି ଘରନ ଥିଲା ବେଲେ ମୁଇଁ ଖାଇମି ବେଲି। ଆଉ ଏଇଟା ଆମର୍ ସୁବ୍ରିନ ବନଉଥିଲେ କିଛି ତାଙ୍କର୍ ମାନେ କ୍ରିଏଟିଭିଟି। ଆଉ ଏଇଟା ଦେଖ, ରବରରେ ବନା ହେଇଛେ। ଦେଖ ବ୍ରାସଲେଟ୍ କେତେ ସୁନ୍ଦର କରି ବନେଇଛନ୍ ପୁରା ରବରରେ। ପୁରା ବହୁତ ସୁନ୍ଦର ଲାଗୁଛେ। ଆମେ ଏବେ ଯାଉଛୁ ଗୁଟେ ମଲ୍‌କେ ବୁଲି। ଇନୁ ପାଖେ ଅଛେ 5 କିଲୋମିଟରରେ, ତ ଯାଉଛୁ। ହେନ କିଏ ଗୁଟେ ଦେଖୁଛେ। ମଲ୍‌ଟି ପାଖେ ଅଛେ ବୋଇଲେ ଇଟା ବାଇକ୍‌ରେ ଏଖା ଆମେ ପଲେଇ ଆଇନୁ ସମସ୍ତେ। ଆଉ ଏବେ ଯାଉଛୁଁ ଉପରକେ। ଚାଲ, କାଣା କାଣା ସାମାନ ଅଛେ ଯେ ଦେଖମା। ଆଉ ସୁବ୍ରିନ ଆଉ ମୁଇଁ ଟିକେ ଫଟୋ ହେଇଦେଲୁ, ସେଲଫି ପତ୍ର ଟିକେ ନେଲୁ, ଉଠାଲୁ। ଆଉ ଏବେ ଯିମୁ ଟିକେ କିଛି ସପିଂ କରବାର୍ ଲାଗି। ଦେଖମା, କିଛି ଭଲ୍ ଥିବା ବୋଇଲେ କିଣମା ଆଉ କିଛି ଖାଏମା। ବାକି ଖାଇବାର୍ ଲାଗି ତ ମୋର୍ ଲାଗି କିଛି ନେଇନ ବୋଇଲେ ଚଲେ, କାଏଁ ଯେ କି ମୁଇଁ ଶ୍ରାବଣର ଲାଗି କିଛି ବାହାରେ ନି ଖାଇବାର୍, ମାନେ ବିନା ପିଆଜ ଲସୁନ ଖାନା, ମାନେ ସାତ୍ୱିକ ଖାନା ଖାଇସି ବୋଇଲେ ମୁଇଁ କିଛି ଖାଇ ନି ପାରେ। ସେଥିର୍ ଲାଗି ମୋର୍ ଲାଗି ଖାଲି ସପିଂ ଗୁଟେ ରହେଲା। ସପିଂ କର୍ମା ଚାଲ, କିଛି କିଛି ଭଲ୍ ଥିବା ବୋଇଲେ। ଆଉ ଦେଖ ସାଙ୍ଗମାନେ, ଇ ମଲ୍‌ର ଫୁଡ୍ କୋର୍ଟ କେତେ ବଡ଼୍ ଅଛେ ଯେ ଉପରେ, ମାନେ ଇ ମଲ୍ ମାନେ ଇ DSL ମଲ୍‌ର, ଇ ମଲ୍‌ର ନାଁ ହେଲା DSL। ତ DSL ମଲ୍‌ର ଫୁଡ୍ କୋର୍ଟ ଦେଖ କେତେ ପୁରା ବଡ଼୍ ଅଛେ ଯେ। ତ ଆମର୍ ସୁଭ୍ରିନ୍ କିଛି ଖାଇମି ବୋଇଲେ, ତ ସୁଭ୍ରିନ୍‌ର ଲାଗି ଏଇଟା ଅର୍ଡର କରାଯିବା ଏବେ ଦେଖ ଖାନା। ତ ଇନ, ମାନେ ଡିଜିଟାଲ ବାଲା ବୋଇଲେ ଇନ ଦେଖ ଅର୍ଡର କରା ହଉଛେ। ଆଉ ସୁଭ୍ରିନ୍ ଖାଇବେ ଆମର୍ ଫ୍ରେଞ୍ଚ ଫ୍ରାଇ, ତ ତାଙ୍କର୍ ଲାଗି ଫ୍ରେଞ୍ଚ ଫ୍ରାଇ ଅର୍ଡର କରା ହଉଛେ ଏଇଟା। ଆଉ ମୁଇଁ ତ କିଛି ନି ଖାଏ, ବାକି ସୁଭ୍ରିନ୍ ସାଙ୍ଗେ ଟିକେ ବସି ପକାମି, ସେ ଏକଲା ନି ହେବେ ବୋଲିକରି। ଆଉ ମୁଇଁ ଖାଇଥିଲେ ତ ଦୁଇ ମାଝି ଖାଇଥିତୁ, ଆଉ କାଣା। ଦେଖ, ମତେ ଚାଚି ଖାଅ ଖାଅ କେତେ କହୁଥିଲେ, ବାକି ଇନ ପିଆଜ ଲସୁନ ନି ମିଶେ, ଖାଅ ବୋଲୁଥିଲେ, ହେଲେ ମୁଇଁ ନି ଖାଏ ବୋଇଲି। ଆଉ ତାରପରେ ଚାଲ ଆଇସ୍କ୍ରିମଟେ ହେଲେ ଖାଇଦେମା ବୋଇଲୁ। ଆଉ ସୁଭ୍ରିନ୍ ଆଉ ମୁଇଁ ତାରପରେ ଏଇଟା ଆଇସ୍କ୍ରିମ ଖାଇ ଆସଲୁ। ବହୁତ ଟେଷ୍ଟି ଲାଗୁଥିଲା ଏ ଆଇସ୍କ୍ରିମଟା। ଆଉ ତାରପରେ ଫିର୍ ସେ ଆମେ ସପିଂ କରବାର୍ ଲାଗି ଗଲୁ। ଦେଖ, ଏଇଟା କିଡ୍ସ ଏରିଆକେ ଆସିଥିଲୁ, ଇନ ବଢ଼ିଆ ବଢ଼ିଆ ସାମାନ ମାନେ ମିଲୁଥିଲା। ତ ସୁଭ୍ରିନ୍ ଅଛନ୍ ଆମର୍ ସାଙ୍ଗେ ବୋଇଲେ ଆସିଥିଲୁ। ତାରପରେ ଆମେ ହୋମ୍ ଡେକର ସାମାନ ମାନେ ଦେଖି ଆସଲୁ। ଆଉ ଇନ ଦେଖ କେତେ ସୁନ୍ଦର ସୁନ୍ଦର ମାନେ ହୋମ୍ ଡେକର ସାମାନ ମାନେ। ଏବେ ତ ଆମକୁ ଦରକାର ବି ହୋମ୍ ଡେକର ସାମାନ, ବାକି ଯେତେବେଲେ ଘର୍ ଯିମୁ ସେତେବେଲେ ନେଇକେ ଯିମୁ ବୋଲଛୁଁ। ସୁଭ୍ରିନ୍, କାଣା କାଣା କିଣିଛ ଦେଖେଇ ଦିଅ ତ। ବୁକ୍, ପଢ଼ା ଲିଖା ସବୁ। ଆଉ ଆମର୍ ସପିଂ ପାତି ସରଲା, ଏବେ ଆମେ ଯାଉଛୁଁ ଘରକେ। ତ ପାର୍କିଂ ଏରିଆକେ ଯାଉଛୁଁ, ଘରକେ ଯିମୁ, ଆଉ ତାରପରେ ଘରେ ଖାନା ପିନା, କାଏଁ ଯେ କି ବହୁତ ଲେଟ୍ ହେଇଗଲାନ ବି, ସେଥିର୍ଲାଗି ଆମେ ଯାଉଛୁଁ ନ। ଆଉ ଘରକେ ଆସିକରି ଇଟା ପରେଠା ବନାଲୁ, ମାନେ ବାହାରୁ କରି ଆଣିଥିଲେ ମସରୁମ୍ କରି, ବାକି ମୁଇଁ ନି ଖାଏ ପିଆଜ ଲସୁନ ବୋଇଲେ ମୁଇଁ ନି ଖାଇ। ଆଉ ସମସ୍ତେ ଇଟା ଖାଇଲେ, ଆଉ ଘରେ ଆମେ ପରେଠା ଦୁରା ବନେଇକିରି ସମସ୍ତେ ଖାଇ ପକାଲୁ। ଆଉ ମୁଇଁ କାଣା ଖାଇଲି, ଆସ ଦେଖାମି ସାଙ୍ଗମାନେ। ଦେଖ, ମୁଇଁ ପରେଠା ସାଙ୍ଗେ ଖଟା ଆଉ କାକୁଡ଼ ଭଜା ଖାଇଲି। ବହୁତ ଟେଷ୍ଟି। କାକୁଡ଼ ଭଜା ତ ମୋର୍ ଫେଭରାଇଟ୍, ମତେ ଯେତେ ଦେଲେ ବି ମୁଇଁ ଖାଇମି। ବାହାରେ ରହିଲେ ଇଟା ନ ସାଙ୍ଗମାନେ, ଘରର୍ କିଏ ଗୁଟେ ଯଦି ରହିବେ ବୋଇଲେ କେତେ ମଜା ଲାଗ୍ସି ନା, ପୁରା ଘରେ ରହେଲା ଯେନ୍ତା ଲାଗ୍ସି। ଆଉ ଆମେ ତ ଗାଁ ଯାଉଛୁଁ ବୋଲସି ମୁଇଁ, ମାନେ ଘରେ ଫୋନ୍ କଲେ ଆମେ ଗାଁ ଯାଉଛୁଁ ଆଜି ବୋଲସି, ବହୁତ ଖୁସ୍ ଲାଗ୍ସି ମତେ ଆସଲେ ଦିଦି ଘରକେ ବି, ମାନେ ଘରେ ରହେଲା ଯେନ୍ତା ଲାଗ୍ସି ସେଥିର୍ ଲାଗି। ଭିଡିଓ ଭଲ୍ ଲାଗିଥିଲେ ଲାଇକ୍ ଏଣ୍ଡ ସେୟାର କରିଦେବେ ସାଙ୍ଗମାନେ। ଦେଖା ହେମା ନେକ୍ସଟ ଭ୍ଲଗରେ। ବାଏ।